ନମସ୍କାର ଦର୍ଶକ ବନ୍ଧୁ, ଆଜି ଆପଣଙ୍କୁ ଆଉ ଥରେ ସ୍ୱାଗତ ଅଛେ ଆମର ନୂଆ ବ୍ଲଗ ଗାଈଖାଇ ଡ୍ୟାମ୍, ଯେନ୍ଟା ଇକୋ ଟୁରିଜିମ ଅଛେ। ବଲାଙ୍ଗୀରରୁ ମାତ୍ର 31 କିଲୋମିଟର ହେବା। ସମ୍ବଲପୁର ରୋଡରେ ଆପଣ ଯଦି କନଷ୍ଟାଣ୍ଟଲି ଆଇବେ, 31 କିଲୋମିଟର ଆଇଲା ପରେ ଆପଣଙ୍କୁ ଗୁଟେ ଇ ବୋର୍ଡ ଦେଖାଯିବା, ଯେନ୍ଟା କି ଆପଣ ଡେବ୍ରି ଆଡ଼େ, ତାପରେ ଗାଈଖାଇ ଇକୋ ଟୁରିଜିମ ଜଷ୍ଟ 800 ମିଟର ଏହେଡ। ବୋଇଲେ ଆପଣ ତାପରେ ଇନୁ ତାପରେ ସିଧା ପଲେଇ ଯିମା ଆମେ, ଆଉ 800 ମିଟର ଗଲା ପରେ ଗାଈଖାଇ ଡ୍ୟାମ୍ ଆମକୁ ଦେଖବାର୍କେ ମିଲବା। ଦେଖି ପାରୁଛନ୍ କେତେ ମାତ୍ରାରେ ଭିଡ଼ ଅଛେ, ଲୋକ ଆଉଛନ୍, ଆଉ ଇ ଜାଗାକେ ଦେଖି କେତେ ମାନେ ଏନ୍ଜୟ କରି। ଚାଲୁନ୍ ଆମେ ବି ଆଜି ଟିକେ ଗାଈଖାଇ ଡ୍ୟାମ୍ ଏନ୍ଜୟ କର୍ମା। Let's go. ଆମେ ଆସିକିରି ପହଞ୍ଚି ଯାଇଛୁଁ ଏବେ ଗାଈଖାଇରେ, ଗାଈଖାଇ ଡ୍ୟାମ୍। ଆଜି କିନ୍ତୁ ଆମେ ଦୁର୍ଭାଗ୍ୟବଶତଃ ଗୁରୁବାର ଦିନେ ଆମେ ପହଞ୍ଚିଛୁ। ସେଥିର୍ଲାଗି ବୋଲି ଆଜି ଗୁରୁବାର, ଇନ ଲେଖା ବି ହେଇଛେ, ପ୍ରତ୍ୟେକ ଗୁରୁବାର ଦିନ ବୋଟିଂ କାର୍ଯ୍ୟ ବନ୍ଦ ରହିବ ବୋଲି। ତ ଆପଣ ଯଦି ଗୁରୁବାର ଦିନ ପ୍ଲାନିଂ କରୁଛନ୍ ଗାଈଖାଇ ଆସବାର୍ ଲାଗି, ତ ଦୟାକରି ଆପଣ ଗୁରୁବାର ଦିନକେ ଛାଡ଼ିଦେଲେ ବାକି ଯେବେ ଆସବେ ଆପଣ ଗାଈଖାଇ ଡ୍ୟାମ୍ ଫୁଲ୍ ଏନ୍ଜୟ କରିପାରବେ। ଆରୁ ଆମେ ଆପଣଙ୍କୁ ଫିର୍ ବି ଭିତରର କିଛିଟା ଦୃଶ୍ୟ ଆମେ ଆପଣଙ୍କୁ ଆଜି ଗାଈଖାଇର ଦେଖାମୁ। ଚାଲୁନ୍ ଯିମା। ବର୍ତ୍ତମାନ SB ବଲାଙ୍ଗୀରିଆ ସାଙ୍ଗେ ଜୁଡ଼ିକିରି ଅଛନ୍ ଦୁଇ ଜଣ ଟୁରିଷ୍ଟ। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ମ୍ୟାଡ଼ାମ, ନମସ୍କାର। ଆଜ୍ଞା, ଆପଣଙ୍କ ନାଁଟା? ଭୀଷ୍ମ ଭୋଇ। ଆଉ ମ୍ୟାଡ଼ାମ, ଆପଣଙ୍କ ନାଁଟା? ଅନ୍ନପୂର୍ଣ୍ଣା ଭୋଇ। ଆଚ୍ଛା, କେନୁ ଆସିଛନ୍ ବୋଇଲେ? ଜଗଲପାଟ, ଗାଇସିଲାଟ ଜଗଲପାଟ। ଇ ପାଖକୁ କେଁ ଯେ? ଗାଇସିଲାଟ ବ୍ଲକ। ଗାଇସିଲାଟ ବ୍ଲକ, ଆଚ୍ଛା। ଜଗଲପାଟ। ଇନୁ କେତେ କିଲୋମିଟର ହଉଛି? ଇନୁ ହେବା 30 କିଲୋମିଟର। ଆଚ୍ଛା, ବଢ଼ିଆ। ମାନେ କେନ୍ତା ଲାଗୁଛେ ଆପଣଙ୍କୁ ଗାଈଖାଇ ଡ୍ୟାମଟା? ନାଇଁ, ଭଲ୍, ଡ୍ୟାମଟା ଭଲ୍ ଲାଗୁଛେ, କିନ୍ତୁ ଆଜକା ବନ୍ଦ ଅଛେ ଟିକେ, ଆମର ଟିକେ ମନ ଦୁଃଖ ଅଛେ ଟିକେ, ଭଲ୍ ଲାଗବାର୍ ନି ଆମକୁ ଟିକେ। ହଁ, ଆକ୍ଚୁଆଲି ଆଜି ବନ୍ଦ ଅଛେ ଆଜି। ଆକ୍ଚୁଆଲି ଜାଣବାର କଥା ବି ଲୋକ ଯେ ଗୁରୁବାର ଦିନେ ମାନେ ଡ୍ୟାମଟା ବନ୍ଦ ରହୁଛେ। ତାମାନେ ଆଜି ଇଆକେ ବୁଲି ଆସିଥିନୁ। ଆଜ୍ଞା। ବୋଇଲେ ଇଆକେ ପଲେଇ ଆସିଲୁ। ଆପଣଙ୍କୁ କେନ୍ତା ଲାଗୁଛେ ମ୍ୟାଡ଼ାମ? ବହୁତ ଭଲ ଲାଗୁଛେ। ମାନେ ବୋଟିଂ ବି ଆଜି ନାଇଁ କରି ପାରିଥିବେ। ନାଇଁ କରି, ମନ ଖରାପ ଅଛି। କଥା ହେ। ମାନେ ସେଟା ଗୁଟେ ଦୁଃଖର କଥା, ଆଉ ନାଇଁହେଲେ ବାକି ଭଲ୍ ଲାଗୁଛେ। ଆପଣ ଆଇଛନ୍ ଏତ୍କି ମାନେ ଦୁରିଆରୁ ମାନେ ଦେଖବାର୍ ଲାଗି। ଦେଖବାର୍ ଲାଗି ଆସିଥିନୁ, ବନ୍ଦ ହେଇଛେ, ଟିକେ ଦୁଃଖ ଅଛେ। ହଁ। ଏବେ ସୋନପୁରର ଆଜ୍ଞା ମାନେ ଆମର ସାଙ୍ଗେ ଜୁଡ଼ିକରି ଅଛନ୍ ଆମର ଚ୍ୟାନେଲରେ। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର। ଆପଣ କେନୁ ଆଇଛନ୍ ଆଜ୍ଞା? ଆମରଟା ବ୍ଲକ ହଉଛେ ବିନକା। ଆଚ୍ଛା। ଗ୍ରାମ ହଉଛେ ନନ୍ଦନମାଲ। ନନ୍ଦନମାଲ। ଡିଷ୍ଟ୍ରିକ୍ଟ ହଉଛେ ସୋନପୁର। ସୋନପୁର। ମାନେ ଗାଈଖାଇ ଡ୍ୟାମ୍ ଆଜି ଆପଣ ଜାନି ନାଇଁ ପାରିଲେ, ଗୁରୁବାର ଦିନ ପଳେଇ ଗୁରୁବାର ଦିନ ପଳେଇ ଆଇଛୁ। ବନ୍ଦ, ଏନା ଆନୁ ଦେଖନୁ ଯେ ବନ୍ଦ ହେଇକିରି ଅଛେ। ବନ୍ଦ ହେଇଛେ। ହଁ, ମଜା ମଜଲି କରବାର୍ ଲାଗି ଆଇଥିଲୁ, ବନ୍ଦ ହେଇଛେ। କାଣା କହିବେ, ଆସନ୍। ବନ୍ଦ ହେଇକିରି ଅଛେ। ବୋଇଲେ ଆପଣ ଟିକେ ମନଟା ଖରାପ ଲାଗିଥିବା। ହଁ। ମାନେ ଆଜି ହଏ, ଗୁରୁବାର ଦିନ ଆଜି ଆପଣ ପଳେଇ ଆଇଛନ୍, ନାଇଁ ଜାନି ପାରିଲେ ବୋଲିକିରି। ଗୁରୁବାର ଦିନ ଆଜ୍ଞା ପଳେଇ ଆଇଛୁ, ଜାନି ନାଇଁ ପାରିଲୁ। ଦୁସରା ଦିନ ଆସି ନାଇଁ ପାରିଲୁ। ଆପଣଙ୍କ ନାଁଟା? ରୀତା ବିଶି। ରୀତା ବିଶି। ମାନେ ଫିର୍ ବି ଯାହା ବି ହଉ, ଭିତରକେ ଆସିକିରି କିଛି ତ ଏନ୍ଜୟ କରୁନ୍। କରବାର୍ ଲାଗି ଆଇଛୁ। କିଛି ଏନ୍ଜୟ କରୁନ୍। ବର୍ତ୍ତମାନ ବରଗଡ଼ରୁ କେତେଟା ଟୁରିଷ୍ଟ ଆମର ସାଙ୍ଗେ ଅଛନ୍ ଜୁଡ଼ି କରି SB ବଲାଙ୍ଗୀରିଆ ସାଙ୍ଗେ। ସେ ଭାଇମାନେ କେନୁ ଆଇଛନ୍, କେନ୍ ଜାଗାରୁ ଆଇଛନ୍ ବରଗଡ଼ର, ସେଟା ପଚରାମା। ଆଚ୍ଛା ଭାଇ, ନମସ୍କାର। ହଁ, ନମସ୍କାର। ଆଚ୍ଛା, ବରଗଡ଼ର କେନ୍ ଜାଗାରୁ ଆଇଛନ୍ କାଣା? ବରଗଡ଼ ବରପାଲିରୁ ଆସିଛୁ ଆମେ। ବରପାଲି, ଆମର ଇ ବରପାଲି। ଇନୁ କେତେ କିଲୋମିଟର ହେଇଯିବା ମାନେ ବରପାଲି? ଇନୁ ମିନିମମ୍ 20 କିଲୋମିଟର। 25, 20, 25। 20-25, ହଁ। କାଣା ନା ତମର ନା? ମୋର୍ ନା ବଲଦେବ ନାୟକ। ବଲଦେବ ନାୟକ। ଆଉ ଭାଇ ତମର ନା? ବିକାଶ। ଆଚ୍ଛା, ଗାଈଖାଇ ଡ୍ୟାମ୍ ପହଲା କରି ଆସିଛ? ହଁ, ଫାର୍ଷ୍ଟ ଟାଇମ୍ ଆଇଛୁ। କେନ୍ତା, ଭଲ୍ ଲାଗୁଛେ? ହଁ, ଭଲ୍ ଲାଗୁଛେ। ବାକି ଆଜ୍ ଗୁରୁବାର ବୋଲି। ଗୁରୁବାର ଦିନ ଟିକେ ବନ୍ଦ ରହେସି। ବାକି ଦିନ ମାନେ ଯେବେ ବି ଆଇବ, ତମେ ଏନ୍ଜୟ କରିପାରବ। ଯେ ଆଜି ଭଲ୍ ଲାଗୁଛେ କି ନି? ଭଲ୍ ଲାଗୁଛେ। ଆଜି ବୋଟିଂଟା ଟିକେ ବନ୍ଦ ରହିଛେ ଗୁରୁବାରଟା ବୋଲିକରି। ନେକ୍ସଟ ଆପଣ ଯେତେବେଲେ ଆସଲେ, ଯେନ୍ତା ବି ହେଲେ, ବାକି ଦିନେ ଫୁଲ୍ ମଜା ଲାଗ୍ବା।